ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଇଟା ହଉଛେ 9 ତାରିଖର ଭିଡ଼ିଓ, ଆଉ ଟାଇମ୍ ଫିର୍ ଇଟା ହେଇଥିଲାନ ସକାଲର୍ 8 ବଜି ଯାଇଥିଲାନ। ଆଉ ବହୁତ ଦିନର୍ ଇଟା ଭିଡ଼ିଓ ଏ, ମୁଇଁ ଭିଡ଼ିଓକେ କିନି ବଟେଇ ନି ପାରୁଥାଇ। ଆଉ ମୋର୍ ଦିହଟା ବି ଭଲ୍ ନାଇନ, ପୁରା ଥଣ୍ଡା କେତନି କେତେ ହେଇଯାଇଛେ। ତ ଇଟା ଦେଖୁନ୍, ଆଜିକା କିନି 9 ତାରିଖ ଦିନ ଇଟା ଲଗନ୍ ବାହାରିଥିଲା, ଧନର ବାଲ୍ ପକାବାରଟା। ବେଲେ ଆମେ କିନି ପୁରୀ ଯିବାର୍ କଥା, ଲେକିନ୍ ପୁରୀ ଫିର୍ ଯାଇ ନି ପାରଲୁ। ମୋର୍ ମା'କେ ବହୁତ୍ ଜର୍ ହେଇଗଲା, ବେଲେ କିନି ବାଲ୍କେ ଲଗନ୍ ଦେଖିକିରି ବାଲ୍କେ ଇଟା ପକେଇ ଦେଇଥିସୁଁ, ପଛେ ହେଲେ ଯିମୁ ନ ପୁରୀକେ ବୋଇଲୁ। ଆଉ ତାର୍ ବାଲ୍ କିନି କେତେ ଲମ୍ବା ପୁରା ହେଇଯାଇଥିଲାନ, ଆଉ ବହୁତ୍ ସୁନ୍ଦର୍ ଫିର୍ ଦିଶୁଥିଲା। ଆଉ ତାର୍ ବାଲ୍ କିନି ତାର୍ ଜୀବନ୍ ଏ ପୁରା, କାହାକେ ଛି କି ନାଇଁ ଦେଉଥାଇ, ଯେ ଛିଲେ କିନି ବହୁତ୍ କାନ୍ଦେ। ଗୁରସ୍ ଟିକେ ଇଟା ତାର୍ ବାଲ୍ରେ ଦେଇ ଦଉଛନ୍। ବେଲେ ଯେତେବେଲେ କିନି ଗୁରସ୍ ଇଟା ଦଉଛନ୍ ବେଲେ କିନି ଟିକେ ଉଦା ଉଦା ଲାଗ୍ଲା କେନ୍ତା କି, ବେଲେ କେନ୍ତା ଲାଗ୍ଲା ଯେ କିନି, କେନ୍ତା ଡରିଗଲା କି କେନ୍ତା ଯେ କିନି, ଏତେ କାନ୍ଦଲା ଯେ କିନି, ଆଉ ମୁଇଁ ବାଲ୍ ନି କାଟେଁ ବୋଲିକିରି। ଆମେ ତ ଚିନ୍ତାରେ ପଡ଼ିଯାଇଥିଲୁ, ଲଗନ୍ ବାହାରିଛେ, ଫିର୍ ଅଲଗା ଦିନ କେଭେ କାଟ୍ମୁ ବୋଲିକିରି। ତ ଇଟା ଦେଖୁନ୍, ମୂଲେ ନି କାଟେଁ ବୋଲୁଛେ ଇଟା। ତାକେ କେତେ କି ବୁଝେଇଛୁଁ, ଇଟା ମୋର୍ ପୁତୁରା ଫିର୍ ଆଗ୍କେ ଡାକି ଆନଲେ ତାର୍ ବାପା, ଟିକେ ଧରି ବୋ ଚାଲ୍ କାଟ୍ମା ବୋଲିକିରି। ବେଲେ ଇଟା ଧନ ମୂଲେ ନି କାଟେଁ ବୋଲୁଛେ, ମତେ ଚୁଟିକେ ବାନ୍ଧି ଦିଅ ବୋଲୁଛେ। ତାକେ କେତେ କିରି କହୁଛୁଁ କି ବେଟା, ବାଲ୍କେ କାଟି ଦଉଁ, ତାପରେ ଫିର୍ ପୁରୀକେ ଯିମା ବୋଲିକିରି। ବେଲେ ମୁଇଁ ନାଇଁ କାଟେଁ, ମୁଇଁ ଏକେସାରି ପୁରୀକେ ଗଲେ କାଟ୍ମି ବୋଲୁଛେ। ବେଲେ କିନି ପଛେ ପୁରୀକେ ଗଲେ କିନି ଆଉ କାଟି ନି ହୁଏ, ପଛେ ଆଉ ଲଗନ୍ ନି ବାହାରେ। ଯେନ୍ଟା କି ଫଗୁନ୍ ମାସେ ଯେନ୍ତା ଲଗନ୍ ବାହାରସି, ଚୈତ୍ ମାସେ କି ବୈଶାଖେ ବାହାରସି କିନି ଯେ କିଏ ଜାନିଛେ। ବେଲେ ନି ବାହାରଲେ ଫେର୍ କିନି ରହିଯିବା ଫେର୍ ବରଷଟେ। ବେଲେ ଇସୁର୍ କିନି ତାକେ ଆଡ଼ମିସନ୍ କରବାର୍ ଅଛେ ସ୍କୁଲ୍ନେ। ବେଲେ କିନି ହେଥିର୍ ଲାଗି କିନି ଆମେ କାଟିକେ ଲାଗୁଛେ ଆମକେ। ତ ଇଟା ତାର୍ ବାପା କିନି ଚକୋଲେଟ୍ ଆନିଦେବି, ଚାଲ୍ ଯିମା ଚକୋଲେଟ୍ ଘିନି ଯିମା, ବାଲ୍ କାଟିଦେବୁ ଆଉ ବୋଲିକି ତାକେ ଇଟା ଭୁର୍ତଉଛନ୍। ବେଲେ ଇଟା ଦେଖୁନ୍, ତାକେ ଇଟା ଜବରଦସ୍ତି ଇଟା ଧରିକିରି ଇଟା କାଟୁଛନ୍। ବହୁତ୍ କାନ୍ଦଲା ଏନ୍ତା କରିକିରି, ବହୁତ୍ ଗୁଲଗୁଲା ଲାଗଲେ କିନି ମୁଇଁ ଜହ ଭିଡ଼ିଓ ଫିର୍ ଆଉ ନି ବନେଇ ପାରଲି। ଆଉ ଇଟା ଦେଖୁନ୍, କାଟି କୁଟା ସାରିଦେଲା ଆଉ କିନି କେତେ ବଦମାସ୍ ହଉଛେ ଯେ, ନି କାଟବାର୍ ଆଗନୁ କିନି କେତେ କାନ୍ଦୁଥିଲା। ଆଉ ସେନୁ କାଟି ସାରଲା କେ କିନି ସମସ୍ତେ କହେଲୁ କି ସୁନ୍ଦର୍ ଦିଶୁଛୁ ବାଲ୍ କାଟଲୁ ବେଲେ ବୋଲିକିରି କହେଲୁ ବେଲେ କିନି ଏତକ ତାକେ ଭଲ୍ ଲାଗଲା କେଁ। ନାଇଁଲେ କିନି ମତେ ଟାକଲୁ ମୁଡ଼ା କହେବେ ବୋଲେ ଆଉ କିନି ମୁଇଁ ନି କାଟେଁ ବୋଲେ। ବେଲେ ଏଟା ଆମର୍ ରାନୀ ସାଙ୍ଗେ ଏଟା ଦୁଇ ଜଣ ଖେଲୁଥିଲେ। ଆଉ ଏଟା ମୁଇଁ କେକ୍ ପକେଟ୍ ଏଟା ଫାଡ଼ଲି ଆଉ କିନି ଦୁଇ ଜଣକେ ଏଟା ଦେଇ ଦଉଛେଁ ଖାଇବ ବୋଲିକିରି। ଦୁଇ ଜଣକେ ଏଟା ଗୁଟେ ଗୁଟେ ଦେଲି ବେଲେ କିନି ଭଲ୍ ଲାଗୁଛେ, ଫେର୍ ବୋଇଲେ ବେଲେ କିନି ଫେର୍ ଆଉ ଗୁଟେ ଗୁଟେ ଦେଲି ଏଟା। ଆଉ ଟାଇମ୍ ଫେର୍ ଇଟା ହେଇଯାଇଥିଲାନ କେତେ, 10:30 କି 10:30 ହେଇଯାଇଥିଲାନ। ମୁଇଁ ରନ୍ଧା ବଢ଼ା ଫେର୍ କିଛି ନିହା କରେ, ଭାତ୍ ଯୁଡ଼େ ବସେଇ ଦେଇଛେଁ। ଆଉ ମୁଇଁ ଆଜିକା କିନି ସକାଲୁ ସକାଲୁ ଉଠଲି କି ଗାଧି ପକାଲି। ଆସ୍ବେ ବେଲେ କିନି କାଟବାର୍ ଲାଗି ବେଲେ ବାଲ୍ ବେଲେ ତାକେ ମୁଡ଼େ କିନି ଚନ୍ଦନ ଟିକେ ମଖାସନ୍ କିନି ବାଲ୍ କାଟି ସାରଲେ, ବେଲେ ଚନ୍ଦନ ମାଙ୍ଗବେ ସବୁ କରବେ ବୋଇଲି ଆଉ ଗାଧି ପକାଲି ଉଠଲି କି। ତ ଇଟା ଧନ ସାଙ୍ଗେ ଇଟା ଆନି ଆଉ ଧନ କି ଦୁଇ ଜଣ ଇଟା ଖେଲୁଛନ୍ ଆମର୍ ଟ୍ରାକ୍ଟର ଉପରେ। ତ ଇଟା ହେନ୍ତା ବୁଲି ବୁଲା କରି ରନ୍ଧା ବଢ଼ା ବି ସେତି ମୋର୍ ଷ୍ଟାର୍ଟ ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ମୁଇଁ ପିଆଜ୍ ଶାଗ୍କେ ଇଟା ଲଗେଇ ଦେଇଛେଁ। ଆଉ ହେଇ ଆସ୍ଲାନ ଇଟା ବାଇଗନ୍ ଟମାଟର୍ ଦେଇକିରି। ଆଉ ବରି ବୁରା ଟିକେ ନି ଦେଇନ ମୁଇଁ, ବରି ଦେଇଦେଲେ କାଁ ହେଲା ଯେ ମତେ ଶାଗ୍ ଥି କିନି ଅମୁହାଁ ଲାଗ୍ସି ଶାଗ୍ ଖାଇବାର୍ ଲାଗି। ଏନ୍ତା ଜାନିକିରି କେନ୍ ଶାଗେ ଗୁଟେ ଦେଲେ କିନି ଭଲ୍ ଲାଗ୍ସି, ଆଉ ସବୁ ଶାଗେ ଏନ୍ତା ଦଉଥିଲେ ବରି କିନି ମନ୍ ନାଇଁ ଲାଗେ ଖାଇକେ। ତ ଇଟା ଶାଗ୍ ଫିର୍ ଇଟା ଆମର୍ ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ମୁଇଁ ବସେଇ ଦେଇଛେଁ ଇଟା ମସଲାକେ କଷିକିରି ଆଘୋ, କଷି କୁଷାକିରି ଇଟା ତୁନ୍କେ ବସେଇ ଦେଇଛେଁ ମାଛ୍ ଟିକେ। ତ ଇଟା ଦେଖୁନ୍, ଫୁଟିଗଲାନ ଆଉ ହେଇଯିବା ଟିକେ। ଆଉ ସିଆଡ଼େ ଧନ କିନି ବଦମାସ୍ ହଉଛେ ତାର୍ ବାପା ସାଙ୍ଗେ, ଦେଖମା ଟିକେ। ଆଉ ଦେଖୁନ୍, ଆମର୍ ବାବୁ ବାଲ୍ ଥିଲା ବେଲେ କିନି କେତେ ସୁନ୍ଦର୍ ଦିଶୁଥିଲା, ଲେକିନ୍ କିନି ତାକେ କିନି ସମସ୍ତେ କହୁଛୁଁ ବହୁତ ବଢ଼ିଆ ଲାଗୁଛୁ ବାଲ୍ କାଟିଦେଲୁ ବେଲେ ବୋଲିକିରି। ଆଉ ଫେର୍ ଯେତେବେଲେ ନୂଆ ବାଲ୍ ହେବା ପିଲା ଭଲ୍ ଟିକେ ଲାଗ୍ବା। ଆଉ ବାବୁ ଫେର୍ କେତେ ବାଲ୍ ରଖ୍ବ, ଯେନ୍ତା କରି ଫିର୍ ଜନମ୍ ବାଲ୍ ତ କାଟି ଲାଗ୍ସି। ଆଉ ସେନୁ ଆମେ କିଛି ବି ଭିଡ଼ିଓ କରିନି, ଇଟା ନେକ୍ସଟ ଡେର ଭିଡ଼ିଓ ଏ। ମୁଇଁ ପୂଜା ପୂଜି ସକାଲୁ ଇଟା ଗାଧି ବୁଡ଼ିକିରି ପୂଜା ପୂଜି କରି ସାରିଦେଲିନ। ଆଉ ଘର୍ ଦୁଆର୍ ବି ଆଜିକା ପୁଛାପୁଛି ଟିକେ କଲି। ଆଉ କିନି ଇଟା କେତେ ଦିନ ଭିଡ଼ିଓ ଇଟା, ଆର ଦିନ କିନି ଇଟା ଆମଗୁଡ଼ି ଖାଇବାର୍ ଥିଲା ଆମର୍। ବେଲେ ଫଗୁନ୍ ପୁନି ଦିନ ଆମଗୁଡ଼ି ଖାଇସୁଁ କିନି ଆମେ। ବେଲେ ଆମଗୁଡ଼ି କିନି ଇଟା ଖାଇବାର୍ ଲାଗି ଘର୍ ଦୁଆର୍ ପୁଛା ପୁଛି ସଫା ସୁତର୍ ଟିକେ କରି ଲାଗଲା। ସବୁ କରି କୁରାକିରି ଇଟା ମୁଇଁ ଗାଧି ବୁଡ଼ିକିରି ମୁଡ଼୍ ମୁଡ଼ା ବି ଛଡ଼େଇ ଦେଇଛେଁ ଟିକେ। ବେଲେ ପୂଜା ଘର୍ କିନି ସବୁ ପୁଛି ଲାଗ୍ବା କିନି ଗାଧିକିରି, ଘର୍ ଦୁଆର୍ ତ ପୁଛି ସାରି ଦେଇଛେଁ ନ। ଆଉ ଗାଧେଇକିରି ଆସ୍ଲି କିନି ମହାପୁରୁ ଘର୍ ବି ପୁଛିକିରି, ମହାପୁରୁ ମାନକେ ବି ପୁଛି ପୁଛା କରି ସବୁ ଏଟା ପୂଜା ପୂଜି ବି ସାରିଦେଲିନ। ଆଉ ପଛେ ଏଇଟା କପଡ଼ା ଲତା ଶୁଖଉଥିଲି। ଆଉ ଧନ ବି ଯାଇଛେ ଅଙ୍ଗନବାଡ଼ି। ତ ଏଇଟା ମୋର୍ ବାଲ୍ ବି ଶୁଖି ଯାଇଥିଲାନ, ଆଉ ମୁଇଁ ଏଇଟା ଦେଖୁନ୍ କୁରି କୁରା ହେଇକିରି ହେଇଗଲିନ ରେଡ଼ି। ଆଉ ବାଲ୍ କିନି ଝିତ୍ରି କରିକି ରଖିଥିବା ବେଲେ କିନି ମତେ ମହା ବିତା ଲାଗ୍ସି। ତ ମୁଇଁ ସବୁଆଡ଼େ ଏଟା କୁରି କୁରା ହେଇକିରି ଯିବି ଇଛିନ୍ ଧନକେ ଆନି। ଆଉ ମୁଇଁ ମାଖି ଘଷି ଦେଲେ କିନି ସକାଲେ ଥରେ ମୋର୍ ଆଉ ସନ୍ଧ୍ୟାରେ ମାଖିକି ନି ଲାଗେ। ଏକେସରି ଆର ଦିନ ଫିର୍ ଗାଧି ବୁଡ଼ିକିରି ମୁଇଁ ମାଖା ଘଷା କରସି। ଆଉ ମତେ ଥରେ ଥରେ କିନି ମହା ନିଶୋଧ ଲାଗ୍ସି। ଆଉ ଇଟା ଦେଖୁନ୍, ଧନର୍ ଲାଗି ଇଟା ମୁଇଁ ବନେଇ ଦେଇଥିଲି ଚକେଲ୍। ଇଟା ହଉଛେ ସନ୍ଧ୍ୟା ବେଲର୍ ଭିଡିଓ। ଆଉ ଧନ କିନି ମୁଇଁ ଚକେଲ୍ ନି ଖାଏଁ ବୋଲୁଥିଲା, ଯାହା ବିସ୍କୁଟ୍ ଖାଏମି କହୁଥିଲା। ବେଲେ ପିଠଉ ଅଛେ, ଚକେଲ୍ ବନେଇ ଦେଇଛେଁ ବେଲେ କିନି ତାକେ ଏଟା ଜବରଦସ୍ତି ମୁଇଁ ଖୁଏଇଦେମି ନିଜେ ବୋଇଲି ତାକେ, ଆଉ ଏଟା ଭୁର୍ତେ ଭୁର୍ତା କରି ଖୁଅଉଛେଁ। ତାପରେ ଭିଡିଓକେ ମୁଇଁ କିନି ଏତ୍କି ଥି ଏଣ୍ଡ କରବି। ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ତ ରହେଲି, ଜୁହାର, ଟାଟା।